ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବହୁତ ଦିନ ପରେ ଆଜ୍ ଭିଡ଼ିଓଟା ଦଉଛେଁ। ତ ଆଜ୍ ହଉଛେ ଅଗଷ୍ଟ 15, ଆପଣମାନେ ଜାନିଛନ୍। ତ ଏଟା ଝଣ୍ଡା ଉଡ଼େଇ କାଜେ ଇନେ ଆସିଯାଇଛୁଁ ଆମର୍ ଗାଁଥି। ଗେଷ୍ଟ ଯାହାକେ ଡାକିଥିଲେ ସେମାନେ ନି ଆସ୍ଲେ, ତାର୍ ଲାଗି ଆମର୍ ବଡ଼ ଆଚାନକ୍ ତାଙ୍କର୍ ନାଁଟା ଧରିଦେଲେ ଆଉ ଏଟା ସେମାନେ ଏଖନ୍ ପତାକା ଉତ୍ତୋଳନ କରୁଛନ୍। ତ ନନି ଦେଖ, ହେନୁ ଅଙ୍ଗନବାଡ଼ି ଯାଇକିରି ଆସ୍ଲା ଆଉ ହେନେ ଠିଆ ହେଇଛେ, ଦେଖୁନ୍ ଦାଦେ। ତାପରେ କା ଇ ଭିଡ଼ିଓଟା ହଉଛେ ସନ୍ଧ୍ୟା ଟାଇମ୍, 4:30 ହେଇଯାଇଥିଲାନ। ଆଉ ଏଟା ଆମେ ଯାଉଛୁଁ ଶାଗ୍ ତୁଲି। ମୁଇଁ କହେଲି ମକେ ଶାଗ୍ ଖାଇକାଜେ ବହୁତ ମନ୍ କରୁଛେ କହେଲି ବେଲେ ଗୁଟେ ମୋର୍ କାକି ଶାଶ୍ ମାନକର୍ ସାଙ୍ଗେ ଏଟା ଯାଉଛୁଁ। ଆଉ ଆମର୍ ଛେଲ୍ ଗୋରୁ ଆନୁଛନ୍, ହାଲେ ଦେଖୁନ୍, ଖାଲି ଏଟା ଝୁଣି ଝୁଣି ଯାଉଛୁଁ। ମୁଇଁ ନା ସେ ବାଟେ ଯିମା କହିକିରା କହେଲି କାକି ମନକେ, ସେମାନେ କହେଲେ ଏ ପାଖେ ବି ଅଛି ଗୋ, ଏ ବାଟେ ତୁଲମା କହିକିରା କହେଲୁ। ଆଉ ଏ ବାଟେ ଆଇଲୁ ହେଲା। ତ ଏଟା ଯାଉଛୁଁ। ଆଉ ମୋର୍ ଦେହ ଭଲ୍ ନାଇଁ ନା, ତ ମୁଇଁ କେନ୍ତା ଦିଶୁଛେଁ ଦେଖୁନ୍। ଆଉ କଥା ବି ଲାଗି ନାଇଁ ପାରୁଛେଁ, ମୋର୍ ନାସ୍ଟା ଅଟକି ଯାଉଛେ, ତାର୍ ଲାଗି ମୁଇଁ କିନି ଭିଡ଼ିଓ ନି ଦେବାର୍। ଆଉ ମକେ କିନି କଥା ଲାଗି ଆଜି ବି ଭଲ୍ ନାଇଁ ଲାଗୁଛେ କି କିଛି ନି, ମୁଇଁ ତ ଆପଣମାନକେ କହି ସାରିଛେଁ। ତ ମୋର୍ ଆୱାଜ୍ରୁ ହିଁ ଆପଣମାନକେ ଜନା ପଡୁଥିବା କି ମୁଇଁ କେନ୍ତା ଅଛେଁ ହେଟା। ପଇସା ଥିଲେ ବି, ଥିଲେ ବି କରସୁଁ। ପାଖେ ନା, ହେଟା ତ ହେ ପାଖେ ଅଛି। କେତେ ପାନି ଥିବା ଯେ ପାର୍ ହେମା? କାଦୋ ନି ଥିବା ତ? ପଡ଼ବ ନି ରେ ଟୁକେଲ୍ ଗିରା। ଆରେ ଭଗବାନ। ଦେଖ ତ, ଦେଖୁଛୁ ତୋର ବାଇ କେନ ନି? ଦେଖ, ପଡ଼ିଛ ଗଲା ହାତୀ ଛତକା। ହେନେ ଗାଢ଼ା ଅଛେ ଗୋ, ଏନେ ଟିକେ ଗାଢ଼ା ଅଛେ। ହେନ୍ତା ତମର୍ ଘର୍ ବାଟୁ ଆଇଥିଲେ ଠିକ୍ ହେଇଥିତା। ଚଲ, ତମେ ନି ପଡ଼ବାର୍ କଥା, ମୁଇଁ ଚଲବା। ହଁ ତ, ଜନା ତ ପଡୁଛେ। ଏ ମା, ଏନ୍ତା ଗାଢ଼ା। ଏଟା ଚଟେନ୍ ନା? ଆରେ, ଆରେ। ଆଉ ମା, ଘୁଙ୍ଘି ଆଉ ଘୁଙ୍ଘି କେତେ ନି କେତେ ଗୋ। ଦେ। ହଁ। ଗେଣା। ଯାଉଛେଁ ବେଟା। ଏଟା ଗଛଟା ଖାଲି ଥୁଡୁ ଆମ୍ବ ହେ। ହଁ, ଏନେ ଠିଆ ହେ ବେଟା, ଆମେ ଶାଗ ତୁଲିକି ଆଉଛୁ ନା। ଦେଖୁନ୍, ଏଟା ଆମେ ଝୁଣି ଝୁଣି ଆସିଗଲୁ ଶାଗ୍ ତୁଲି ଯେ। ଆଉ ମୁଇଁ ଆପଣମାନକେ ଦେଖାବି ଶାଗ୍। ଏ ଶାଗ୍ଟା ଆପଣମାନେ କାଏଁ ଶାଗ୍ କହନ୍? ଏଟାନୁ ପୁଦନା ଫେର୍ ହେଇଛେ ନେ, ଚାଷ୍ କରୁଥିଲେ। ଆପଣମାନକର୍ ଦି କାଏଁ ଶାଗ୍ କହେସନ୍ ଯେ କମେଣ୍ଟରେ କରବେ। ନଈ ତରା ତରା ହେସି, ଦେଖନ୍, ପାଏନ୍ ଜାଗାଥି ଖାଲି ହେସି ଏ ଶାଗ୍ଟା। ବହୁତ ନ କାଁ କହେବି, ପିତା ଲାଗ୍ସି। ଏଟାକେ ସିଝାସନ୍ ଆଉ ରାନ୍ଧସନ୍, ବିଲାତି କାଁ କାଁ ଦେସନ୍ ଆଉ। ତ କାକି ଘରେ ଯେନ୍ତା ରାନ୍ଧସନ୍ ଯେନ୍ତା ପିତା ନି ଲାଗ୍ସି। ମୁଇଁ ତାଙ୍କେ କହେଲି ଗୋ କାକି, ତମେ ରାନ୍ଧିଦେବ ଗୋ। ଆଉ ଏଥର କିନି ମସଲା ଜିନିଷ୍ ଗିରା, ମସଲା ଜିନିଷ୍ କିଛିଟା ଦେଖିକ୍ ଭି ମନ୍ ନି କରସି ଆଉ ଖାଇକ୍ ମନ୍ ନି ଲାଗ୍ସି। ଆପଣମାନକେ କେନ୍ତା ଲାଗ୍ସି ଯେ ବତାବେ। ଆପଣମାନକେ ଇ ଭିଡ଼ିଓଟା କେନ୍ତା ଶାଗ୍ ତୁନ୍ ଖାଲି ଖାଇକେ ମନ୍ କରୁଛେ, ତୁନ୍ ବୋଲେ ଶାଗ୍, ମୂଲା ଶାଗ୍ ହେଲା, ମୁନଗା ଶାଗ୍, କାଏଁ କାଏଁ ହେନ୍ତା ଶାଗ୍ ଜିନିଷ୍ ଖାଲି ଖାଇକେ ମନ୍ ଲାଗୁଛେ। ଏଟା ଦେଖୁନ୍, ପଲ୍ହା ଜଗେଇ ଦେଇଛନ୍, କାହିଁ ପାଏନ୍ ଆସ୍ବାର୍ ନା ନିହି। ଏଟା ଦେଖୁଥିବେ ଆପଣମାନେ, ପୁରା ଶୁଖି ଯାଉଛେ। ତ ଏନ୍ତାଥି କେନ୍ତା ଧାନ୍ଟା ଜିଇଁବା, ମରିଯିବା ଧାନ୍ଟା ହେଁ। ତ ଇ ଭିଡ଼ିଓକେ ଏନେ ଏଣ୍ଡ କରୁଛେଁ। ଆପଣମାନେ ଯଦି ଇ ଭିଡ଼ିଓଟା ଭଲ୍ ଲାଗଲା ହେଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାଟା ନି ଭୁଲବେ। ଆଉ ସେ ପୋଖରୀଟା ଦେଖାଲି, ହେଟା ଆମର୍ ମଉସୀ ମାନକର୍ ପୋଖରୀ, ତ ମାଛ୍ ଛାଡ଼ସନ୍। ତ ଦେଖୁନ୍, ଟାଟା, ବାଏ ବାଏ। ଏତ୍କି ନୁ ଆଜିର ଭିଡ଼ିଓ। ଘର୍ ପହଞ୍ଚି ଗଲୁ। ଏଟା ଦେଖୁନ୍, କାକି ମାନକର୍ ଘର୍, ଆମର୍ ଘର୍ ନୁହେଁ। ଆଉ ଏଟା କାକି ମାନକର୍ ଘର୍, ସେ ମଉସି ଯେନ୍ କହେଁ ତାଙ୍କର୍ ଦେଉରେନ୍ ହାନ୍ ଏ କାକି ଘରେ।